ଆଉ ଛୁଆ ଭୁଜି କରି ଯାଇଥିଲା ଆଜ୍ଞା, ମାଷ୍ଟର ମାନେ ନେଇଥିଲେ। ଆଉ ଭୁଜି କରି ଯିମା ବଏଲେ, ମିଟିଂ ଡକାଲେ, ଭୁଜି କରି ନେଲେ। ଆଉ ଯେତେବେଲେ ବୁଲି ବୁଲା ସାଇଲେ, ଭୁଜି କଲେ, ଖାଇଲା ସମୟରେ ଛୁଆ ତା ସାଙ୍ଗମାନଙ୍କର ସାଙ୍ଗେ ବସିଥିଲା। ଯେତେବେଲେ ସାଙ୍ଗମାନଙ୍କର ସାଙ୍ଗେ ବସିଥିଲା, ଅଦର କାଷ୍ଟର ତମେ ବୋଲିକରି ମେମ୍ବର ମାନେ ସେ ଛୁଆମାନଙ୍କୁ ଆନିକରି ଆମର ଗଣା ଜାତି, ଘସିଆ ଜାତି ଅଲଗା ବସ ବଏଲେ, ଆଉ ଗୁଟେ ଜାଗାରେ ସାଇଡ୍ ଆଡ଼େ ବସେଇ ଦେଲେ। ବେଲେ ଛୁଆ ଘରକୁ ଆସିଲା, ଏତେ କାନ୍ଦି ପକାଇଲା, ମତେ ମୋ ସାଙ୍ଗମାନଙ୍କର ସାଙ୍ଗେ ବସି ନାଇଁ ଦେଲେ, ଗଣ୍ଡା ଜାତି ବଏଲେ, ଆଉ ଅଲଗେଇ ଦେଲେ ଗୋ ବାଇ ବୋଲି ଛୁଆ ବହୁତ କାନ୍ଦଲା। ବହୁତ କାନ୍ଦଲା ବେଲେ ମୁଇଁ ସାଙ୍ଗେ ସାଙ୍ଗେ ମାଷ୍ଟରକେ ଫୋନ କଲି, ମୋ ଝିଅ ଫୋନ କଲା। ମୋ ଝିଅ ଫୋନ କଲା ବେଲେ, ହଁ, ଦେଖିବା, କାଲି ତ ଛୁଟି ବଏଲେ ମାଷ୍ଟର। ଆଉ ସେ ଦିନ କଟିଗଲା। ତା ଆର ଦିନେ ଏତେ ମିଟିଂ ଡାକିଲେ। ସେମାନେ ଗୁଟେ ଫଇସଲା କରିଛନ୍ ତାକର ତାକର, କେହି ଆମେ ଏନ୍ତା ନାଇଁ କରି ବୋଲିକରି ସେମାନେ ଫଇସଲା କରିଥିଲେ। ଆଉ ଯେତେବେଲେ ମୁଇଁ ସ୍କୁଲକେ ପହଞ୍ଚି ଗଲୁ ଆମେ ଦୁହି ମା ଝି, ଦୁହି ମା ଝିକୁ ତମର